ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ଆଜି ହଉଛେ ତାରିଖ 16 ଆଉ ଗୁରୁବାର। ଆଜି ଆମର ଇଆଡ଼େ ବ୍ରତ କରୁଛନ୍ ସମସ୍ତେ। ଆଉ ସବୁ ସାଇଡ୍ କରୁଛନ୍ କେନ୍ତି କିଏ ଜାନିଛେ। ଆଉ ଆମର ଇନ ତ କରୁଛନ୍, ସୁଦଶା ବ୍ରତ କରୁଛନ୍। କ୍ୟାଲେଣ୍ଡରରେ ହେଟା ଲେଖା ହେଇଥିଲା ସୁଦଶା ବ୍ରତ ବୋଲି। ଆଉ ସେଟା ଆଜି କରୁଛୁଁ। ଆଜି ବର୍ଷା ଟିକେ ଛାଡ଼ିଛେ, ଦେଖୁନ୍, ଖରା ଟିକେ କରୁଛେ। 6 ଦିନୁ କି 7 ଦିନୁ ଖରା ଟିକେ କରୁଛେ। ବର୍ଷା ହେଇଗଲେ ଆମର ଇନର୍ ଯେନ୍ ପରିସ୍ଥିତି, ଆପଣମାନଙ୍କୁ ଭିଡିଓ ଦେଖାମି। ଆଉ ଆମର୍ ଘରର୍ ଚାରିଆଡ଼େ ପୁରା ପାଏନ୍ ଟୁଡ଼ି ଦେଇଥିଲା। ଆଉ ଆମର୍ ସେ ରୋଡର ହେନ ପାଖେ ତଲକେ ଟିକେ ବଢ଼େଟେ ନାଲା କୁଡ଼ା ହେଇଛେ। ତାର୍ ପରେ ନାଲା କୁଡ଼ଲା ତୁରୁ ଯାକର୍ ସବୁ ଆମର୍ ଯାହା ବି ଥିଲା, ଟୁଲିର ଯେନ୍ ଆଣ୍ଟର ଯାହା ବି ପାଏନ୍ ଟାଡ଼ି ଦେଇଥିଲା, ସବୁ ଯାକର୍ ସେ ନାଲା ବାଟୁ ପଲାଲା। ଆମର୍ ଗୁଟେ ଛୋଟ୍ କେନାଲଟେ ଅଛେ ସାଇଡ୍‌କେ, ସେ ପାଏନ୍ ଯାଇକରି ସବୁ, ସମସ୍ତେ ନାଲା ମାନେ ଦେଇ ଦେଇଛନ୍, ସବୁ ନାଲା ମାନକୁ ଯାଇ ଯାଇକରି ସେନ ସେ ପାଏନ୍‌ଟା ପଡ଼ସି। ଆଉ ଫେର୍ ବି ଆମର୍ ବାଟ୍ ଘାଟ୍ ଯାଇ ଆସି ନାଇଁ ହେବାର୍ ରୋଡ୍‌କେ, କେତନି କେଚକେଚା ହେଇଛେ। ଆଉ ନାଲା କୁଡ଼ି ଦେଇଛନ୍, ଆରୁ ପଟା ଗୁଟେ ଗୁଟେ ଦେଇକରି ସେ ଜାନା ଆନା କରୁଛନ୍, ଉହେ ସେଥି ରାସ୍ତା ବନଉତାଲି। ଆଉ ଆଜି ବ୍ରତ ଏ, ଆଜିର ଭିଡିଓ କିଛି ବି ଯାହା ବି କିଛି କରମି, ଆପଣମାନଙ୍କୁ ଦେମି, ଦେଖବେ। ଆଉ ଭଲ୍ ଲାଗ୍‌ବା ବୋଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ, ଆର୍ କମେଣ୍ଟ ବି କରବେ। ଆଉ ଦେଖବେ ଭିଡିଓଟା ଆଗକେ। ଆଉ ଇଟା ଛାନ୍‌ମା ଆମେ ପୁଡ଼ି ଦୁରା। ତାପରେ ମଡ଼ା ତ 10ଟା କରସନ୍ ବ୍ରତରେ। ଆଉ ଖିରି, ପୁରୀ ଆଉ ମଡ଼ା ଜହ କିଛି ନାଇଁ କରି, କେତେ ଘାଣ୍ଟି ହେବ ସେ ନୂଆଖାଇ ବେଲୁ। ଏନ୍ତା ଖାଲି ସଫା ରଫା ଆଉ ଘାଣ୍ଟି ହେଇ ଥାଲ୍ ହେଇଗଲାନ। ହେଥିର୍ଲାଗି ପୂଜା କରବାର୍ ଭରକ କରିଦେଇଛେଁ। ଆର୍ ପୁଡ଼ି ପରଦୁ ଖାଲି ଅତକା କରିଦେଇଛେଁ ଖାଇବେ ବୋଲି। ଆର୍ ମଡ଼ା ତ କେଜେ ଛାନ୍‌ଲ ବେଲେ ବି ନାଇଁ ପୁରେ। ମାଖନ୍ ତୁନ୍ ଖାଏସନ୍ ମଡ଼ା ବହୁତ୍। ନାଇଁ କରି, ଆଉ ସାରିକରି ଫେର୍ କାମ୍ କୁମି ଟିକେ କର୍ମି ବୋଲିକରି ଜଲ୍ଦି ଜଲ୍ଦି ମୁଇଁ କରିଦଉଛେଁ। ଅରୁଆ ଭାତ ଗୋ। ଅରୁଆ ଭାତ। କାଣା? ହେ ଭାତ। କେନ୍ତା? ହେ ଆଡ଼େ ରଖିଥିଲ ଭାତ। ଇଏ। କାଇଁ, ଗୁରୁବାର ଦିନ ହେଲେ ଉଷୁନା ଭାତ ରାନ୍ଧିଥିତି। ସୋନାଲି ହେଟା ଅରୁଆ ଭାତ୍ ନାଇଁ ଖାଏଁ। ଅରୁଆ ଭାତ୍ ରାନ୍ଧଲେ ତାହାକେ କେନ୍ତା ଯେ ଭଲ୍ ନାଇଁ ଲାଗେ, ନାଇଁ ବଲସି। ହେଟା ଭାତ୍ ଦେଖଲା କି ସେ ଖୁରି ନ ଛାନିକି ରଖ୍ଲି କି ଇଟା ଅରୁଆ ଭାତ୍ କେଁ ବୋଲିକିରି ବୋଲଛେ। ବେଲେ ଆଉ କାଣା ଗୁରୁବାର ଦିନ ଆର୍ କେଁ ଭାତ୍ ରାନ୍ଧିଥିତି ବୋଇଲି ବେଲେ ହେଟା ତାପରେ ଏ ବୁଆ ଗୋ ବୋଲଛେ ଆର୍ ପଲଉଛେ। ଉଷୁନା ଭାତ୍ ସେ ଖାଏବା, ଅରୁଆ ଭାତ୍‌କେ ପସନ୍ଦ ନାଇଁ କରେ। ଆର୍ ମତେ ବି ହେନ୍ତି ଭଲ୍ ନାଇଁ ଲାଗେ, ଆମର୍ ଘରେ ତ ମୁଇଁ ମୁଟେ ନାଇଁ ଖାଉଥେଇ। କାହିଁ ଯାଉଛୁ? ଆଉ ଇହାଦେ ତ ଯେନ୍ତା ହଉ ପୂଜା ପାଠ୍ ସବୁ କରବ ବେଲେ ଖାଏବାର୍‌କେ ତ ପଡ଼ବା। ସେତ୍କି ବେଲର୍ କଥା ତ ଅଲଗା ଥିଲା, ଇହାଦେର୍ କଥା ଅଲଗା। ଇହାଦେ ତ ନାଇଁ ଖାଏଲେ ଚଲେ ନାଇଁ। ଆଉ ସବୁ ତ ଇଲୋକ୍ କରବ, ଯେତ୍କି ଟିକେ ମିକେ ଖାଇଦେସି। ଆର୍ ସୋନାଲିର୍ ଆକ୍ଟିଂ ଟିକେ ଦେଖୁନ୍। ଏ ମିଶା। ହେନ୍ତା ବି ହେଇଯାଉଛେ। କାଣା କାଣା ବୋଲୁଛେ। ଏ ମିଶା। ଚୁରନ୍ ଟିକେ ହେଟା ଧରିଛେ, ସେ କାଗଜ ନୁ ପିକା ବାଗିର ବନେଇଛେ। ବିଲେଇ। ଆର୍ ଟିକେ ଟିକେ ଖାଇ ଦଉଛେ ଆର୍ ରଳ କରୁଛେ। ଏଟା ସୋନାଲି ଘର ଅନଲାଇନରେ ପରୀକ୍ଷା ହଉଛେ, ଏଟା ପରୀକ୍ଷା ପୁର୍ଖି ଦେଇ ସାରଲା। ଆଉ ତାରପରେ ଦେଖୁନ୍, ଅଷାଢ଼ ମାସ୍ ବର୍ଷା ଯେନ୍ ହେଇଥିଲା, ଇଟା ଯେନ୍ 4 ଦିନ୍ 5 ଦିନ୍ ତକ୍, ଆମର୍ ଇଥିର ଅବସ୍ଥା, ଆମର୍ ଘରର୍ ଚାରିଆଡ଼େ ପାଏନ୍ ଟୁଡ଼ି ଦେଇଥିଲା। ଇଟା ଦେଖୁନ୍, ଆମେ ଯେନ୍ ବାଟୁ ଯାଉଥିଲୁ ଆଉଥିଲୁ, ଲାଷ୍ଟକେ ସେନ ହିଁ ନାଲ୍ କରବାର୍ ପଡ଼ଲା। ଦେଖୁନ୍, ଆମର୍ ଇହାଦେ ଜାନା ଆନା ବି ବନ୍ଦ ହେଇଯାଇଛେ। ପଟା ଗୁଟେ ଗୁଟେ ପକେଇକରି ଜାନା ଆନା କରୁଛୁଁ। ଗାଡ଼ି ଗୁଡ଼ା କିଛି ବି ରୋଡ଼କେ ବାହାର କରି ନାଇଁ ହେବାର୍, ଖାଲି ସାଇକଲ୍ ନେଇ ହଉଛେ। ଆରୁ ଗାଡ଼ି ତ ମୁଟେ ବାହାର କରି ନାଇଁ ହେବାର୍, କେନ୍ ବାଟୁ ନେବ? ଏନ ପଟା ପୁଟି ପକେଇକରି ସେ ପ୍ଲେଟ୍ ପକାଲେ ଯାଇକରି ଯାଇ ହେବା। ଏଇଟା ନିଜେ କରଲେ, ନିଜେ କରି ନା ପାରଲେ ଅଥା ହେଲେ। ଆରୁ ଏଟା ଦା ଯୁଡ଼େ ବି ଇ ତାକର୍ ଘର୍ ତ ପୁରା ତାକର୍ ଘରର୍ ପାଉଁସ୍ ତକ୍ ପାଏନ୍ ପଲେଇ ଯାଇଥିଲାନ। ଆଉ ଏଇଟା ଏଡ଼କି ଘାଇ କଲେ ବେଲେ ୟାକର୍ ପାଏନ୍ ଯାଇଛେ, କେତେଟେ ପାଏନ୍ ସେ କାହିଁ ପୁରା ଛାତେ ଡେଙ୍ଗ୍ ନ ପାଏନ୍ ପୁରା। ଆର୍ ଆମର୍ ଘରର୍ ବାଟ୍ ତକ୍ ବି ପାଏନ୍ ମାନେ ଯାଇ ବସିଥିଲାନ। ଦେଖୁନ୍, କେଡ଼େ ଘାଇ କରା ହେଇଛେ, ଏଟା ଏତ୍କିରି ପାଏନ୍ ଯାଉଛେ। ଏଟା ଗୁଟେ ଦିନେ ଆଉ ବେଲେ ଯାକର୍ ପାଏନ୍ ଗଲା, ତାର୍ ପରେ ଯାକର୍ ଘରର୍ ବାଟ୍ ନୁ ପାଏନ୍ ଟିକେ ଟିକେ ଏଥର ଶୁଖି ବସଲା, ଯାଇ ବସଲା। ଆମର୍ ସେ କକା ଶଶୁର୍ ଘରେ କୁଡ଼ୁଥିଲେ, ଆଉ ସମସ୍ତେ ଘାଏ ଘାଏ କୁଡ଼ୁଥିଲେ, ନାଇଁ ପାରଲେ। ତାପରେ ବାଞ୍ଜିପାଲି ନୁ ହେଟା ଗୁଟେ କାକାଟେ ଲାଗବେ, ଆଉ ଜଣେ କେ କାଁ ମୁଇଁ ନାଇଁ ଜାନି, ଭାଇଟେ ଲାଗବେ, ସେମାନେ ତାହା ଡାକଲୁ। ଦେଖୁନ୍, ଆମର୍ ଘରର୍ ଚାରିଆଡ଼େ ଏତ୍କି ଦୂର୍ ଯେନ୍ ବାଟୁ ଯାଏସୁଁ, ସେ ବାଟ୍ ଦେଖୁନ୍ କେତେ ପାଏନ୍ ଟିପ୍ ଟିପ୍ ହେଇକରି ଅଛି, ଆମେ ଯାଇ ଆସି ଟୋଟାଲି ନାଇଁ ପାରବାର୍। ଏନ୍ତା ହେଇଛେ ପରିସ୍ଥିତି। ଆଉ ଏଇଟା ବହୁତଟେ ପାଏନ୍ ବର୍ଷି ଦେଲା, ଏତ୍କିରି ନାଇଁ ହେଇତେଇ। ଛୋଟ୍ଟେ ନାଲା ଦେଇଥିଲୁ ବେଲେ ସେ ନାଲା ବାଟୁ ଟିକେ ଟିକେ ଯାଉଥିଲା, ଏତ୍କିରି କିଛି ନାଇଁ ହେଇତେଇ। ଇଥର ଜହ ହେଇଗଲା। ଇନ ନାଲା ନାଇଁ କୁଡ଼ୁଁ ବୋଲୁଥିଲୁ, ଯାଇ ଆସି ନାଇଁ ହୁଏ ବୋଲି। ପଛକେ ନାଲା ଅଛେ, ଆର୍ ସେନ ଜହ ପାଏନ୍ ଯାଇ ନାଇଁ ପାରଲା, ଡ୍ରେନ୍ ନାଇଁ ହେଇପାରଲା ବେଲେ ଇଟା ଫେର୍ ନାଲା କୁଡ଼ବାର୍ ପଡ଼ଲା। ଇଟା ସେ ନାଲା ଦେଖୁନ୍, ଇଟା ସେ ନାଲା କୁଡ଼ା ହେଇଥିଲା। ଦେଖୁନ୍, ତଲେ ପାଇପ୍ ଦିଆ ହେଇଛେ, ଏଟା ଆସିକିରି ପାଏନ୍ ଯାଉଥିଲା। ସେନ ବି ଯାଉଛେ, ଟିକେ ଟିକେ ଯାଉଛେ। ବେଲେ ସଭେ ବୋଇଲେ ଇନ ଟିକେ ଟିକେ ଯିବା ବେଲେ ସବୁ ପାଏନ୍ ଘରର୍ ବାଟ୍ଟା ଅଁଟ୍ଲା ବେଲକେ 8 ଦିନ୍ ଲାଗିଯିବା ବୋଇଲେ। ବେଲେ ଫେର୍ କୁଡ଼ଲେ ସେଟା। ଦିନ୍ ହେଲାନ ଯେ ସେ ବର୍ଷାଟା କେବେ ଛାଡ଼ବା ଯେ ଭଗବାନ। ସ୍କୁଟି, ଆମର୍ ଘରର୍ ବାଟ୍, ସ୍କୁଟି। ପୁରା ବାଟର୍ ଦୁଆର୍ ତକ୍ ପାଏନ୍ ଆସିଥିଲାନ ଏଟା। କେତେ ବର୍ଷା ହଉଥିଲା, ସବୁଆଡ଼େ ଏଇଟା ବର୍ଷା ହଉଥିଲା, ଆମର୍ ବୋଲିକି ନୁହେଁ, ଆମର୍ ଇନୁ ବୋଲି, ସବୁଆଡ଼େ ହଉଥିଲା। ଆହୁରି କେତେ ଦିନ ତକ୍ ବର୍ଷିବା ଯେ, ଚାରିଆଡ଼େ ତ ହେ ଘାଇ ନାଇଁ କାଟିଦେଲେ ଚାରିଆଡ଼େ। ଭଲ ଲାଗ୍ବା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ଆଉ ସପୋର୍ଟ କରବେ। ଘାଇ ନାଇଁ କାଟିଥିଲେ ଆମର୍ ଦୁଆର୍ ତକ୍ ଏତ୍କି ଦୂର୍ ତକ୍ ପାଏନ୍ ପଲେଇ କରବେ। ଆଉ କେନ୍ତା ଲାଗଲା କାଣା ଯେ କମେଣ୍ଟ ବି କରବେ। ଆର୍ ଯେନ୍ ଟିକେ ରଞ୍ଚି ବି ଲହକି ବି ଯାଇ ହଉଛେ, ଆର୍ ହେତ୍କି ବି ଯାଇ ନାଇଁ ହେଇଥିବା। ଲାଷ୍ଟ ସାର୍ଟ ପ୍ୟାଣ୍ଟ ଖୁଲିକିରି ପହଁରି ପହଁରି ଯିବା।